ତ ଏବେ ଟାଇମ୍ ହେଇଗଲାନ, କେତେ ବାଜିଲାନ ଟାଇମ୍ ହୋ? 5:30। 5:30 ହେଇଗଲାନ। ଆଉ ହଜବେଣ୍ଡ ମହାଶୟ ବି ବ୍ରଶ୍ ଫ୍ରଶ୍ ନୁହେଁ କରନ୍, ଉଠିକି ଖାଲି ବସିକି ଫୋନ୍ ଦେଖୁଛନ୍, ଆପଣମାନେ ଦେଖିପାରୁଥିବେ। ସେ ସୁଇଚ୍ ଦେ, ଏ ଛୋଟ ମା। ଟାଇମ୍ ହେଲାନ, ବ୍ରଶ୍ ବୁର୍ସା ନାଇଁ କରନ ବେଟା? ଗୁଡ୍ ମର୍ଣ୍ଣିଂ କୁହ। Good morning. ତ ଦେଖୁନ୍, ମୋର୍ ନାନୀ ପୂଜା କରବାର୍ ଷ୍ଟାର୍ଟ ବି କରିଦେଲାନ। ଆଉ ଯେନ୍ତା କି ସେ ମାଣବସା ଗୁରୁବାରରେ ଯେନ୍ତା ପୂଜା ନି କରସୁଁ କେଁ, ହେନ୍ତା ଏକା ଏଟା ଇ ପୂଜା ବି ହେନ୍ତା ଏ। ବାକି ଖାଲି ଜଷ୍ଟ ବ୍ରତଟା ଦିଆଯାଏସି, ଆଉ ଯେନ୍ ବ୍ରତଟା ନିଜେ ପିନ୍ଧାଯାଏସି, ଖାଲି ହେତେ ନ ଫରକ୍। ବାକି ସବୁ ସେମ୍ ଟୁ ସେମ୍, ଯେନ୍ତା ଲକ୍ଷ୍ମୀ ପୂଜା କରାଯାଏସି ପୁରା ସେମ୍। ହେନ୍ତା ଭୋଗ ରାଗ ବି ଦିଆଯାଏସି, ହେନ୍ତା ଫଲ୍ ମୂଲ୍ ଯାଣା ବି ଦେବାର୍ କଥା, ମା ଲକ୍ଷ୍ମୀଙ୍କୁ ଗୁଦେ ଗୁଧାକି ସବୁ ଜିନିଷ୍ ଦେଇଦେସନ୍। ହେନ୍ତା ଏକା ନାନୀ କରୁଛେ। ଆଉ ଏଟା ସାରଲାନ। ଆଉ ଇଟା ନା ଭଲ୍ ବ୍ରତ ପଡ଼ିଛେ, ଯେନ୍ଟା କି ସୁଦଶା ବ୍ରତ। ଇ ବ୍ରତ ବାନ୍ଧଲେ ବହୁତ ବଢ଼ିଆ। ଆଉ ଯେ ସମସ୍ତେ ବାନ୍ଧବାର୍ କଥା, ଯେନ୍ ମାନେ ବ୍ରତ ବାନ୍ଧିଛନ୍, ସମସ୍ତେ ବାନ୍ଧବାର୍ କଥା। ଦେଖୁନ୍, ଖିରିଟା ମୁଇଁ ଏନେ ବସେଇ ଦେଇଥିଲୁ ନା, ଏଇଟା ଖିରିଟା ନିଆଁ ଜାଲଲୁ, ତାପରେ ଖିରିଟା ଫାଷ୍ଟ ବସାଲୁ। ତ ଦେଖୁନ୍, ଇଟା ଅରୁଆ ଚାଉଲକେ ମୁଇଁ ପହେଲା ବତୁରେଇ ଦେଇଥିଲୁ, ଉଠଲୁ, ସଫା ପାଣି ଆନିକି ପହେଲା ବତୁରେଇ ଦେଇଥିଲୁ, ବତୁରେଇ କରି ତାପରେ ଛାନି ଦେଇଛୁଁ। ଆଉ ଇଟାକେ ଗ୍ରାଇଣ୍ଡିଙ୍ଗ ନି କରେଁ, ଡାଇରେକ୍ଟ ପୁରା ଆମର୍ ଢେଙ୍କିରେ ଏକା କୁଟମୁ। ଆଉ ଇଟା ଆମର୍ ଢେଙ୍କି ଏ, ତ ଢେଙ୍କିରେ ଚୁନାଟା ଢେଙ୍କିରେ କୁଟମୁ, ଯେହେତୁ ଇଟା ଚୁନା କରବାର୍ ଅଛି ଆଉ ମଡ଼ା ବନାବାର୍ ଅଛି। ତ ମୁଇଁ କୁଟୁଛେଁ ଆଉ ନାନୀ ଇଟା ଲଗଉଛେ, ଯେନ୍ଟାକି ସେ ଚୁନା ଚାଉଲଟା। ଇଟା ଭଲ୍ ଭାବେ ସବୁ ପୁରା ଭଲସେ କରିଦେମୁ। ଦେଖୁନ୍, ଇଆଡ଼େ ହେଇଗଲା। ଏଟାକେ କେଲେ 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 ପୁରା ପାଉଡର ବନାବାର ଅଛେ, ପୁରା ପାଉଡର ବି ହେଇଗଲା। ଆହୁରି ବି ଅଛେ ତେଲ୍, ଆଉ ଅଧା ବି ତଲେ ଅଛେ। ଅଧା ସାରି ସାରଲୁ, ଅଧା ତଲେ ଅଛେ ତେଲ୍। ହେ ଗାଇସ୍, ଏବେ ସବୁ ମୁଇଁ କୁଟଲି, କୁଟଲି ମାନେ ଅଧା କୁଟଲି, ତାପରେ ନାନୀର ପାଲି, ନାନୀକେ କୁଟ, ମତେ ଅଥା ଲାଗଲା ବୋଲି ତ ନାନୀ କୁଟୁଛେ। ଆଉ ନି ସରବାର ତେଲ୍, ଆହୁରି ବି ଅଛେ ତେଲ୍, ଲାଗବା ଅଧା ଘଣ୍ଟା। ଆଉ ଏଟା ଅରୁଆ ଚାଉଲ ଏ, ଅରୁଆ ଚାଉଲକେ ପାଉଡର ବନାବାଟା ଗୁଟେ କମ୍ କଥା କେ, ନାଇଁ କେ? କମ୍ କଥା। ବହୁତ ଦୁଃଖ। ଗୋଡ଼ ଦୁଖଉଛେ କି ନାଇଁ ଯେ ପଚରାମା? ଗୋଡ଼ ଦୁଖଉଛେ କି ନାଇଁ? ଆମର ତ ଅଭ୍ୟାସ ଅଛେ, ସବୁଦିନ ଆମେ ଢେଙ୍କିରେ କୁଟୁଛୁଁ, କେନ୍ ତିହାର ବାହାର ସବୁବେଲେ। ଆପଣ ମାନେ କୁଟୁଛନ୍ କି ନାଇଁ ଯେ? ପ୍ରାୟ ତ ଢେଙ୍କିରଟା ଲୁକି ଗଲାନ ପ୍ରାୟ, ଏବେ ତ ଗ୍ରାଇଣ୍ଡର ମାନେ ମିଲୁଛେ। ମିଲୁଛେ। ଆମେ ବାକି ଆମର ପରମ୍ପରା ନାଇଁ ଭୁଲୁ। ଆମେ ଯେନ୍ସି ବି ତିହାର ବାହାର ହେସି ନା, ଆମେ ଢେଙ୍କିରେ ସବୁ ଜିନିଷ୍ ବନାସୁଁ। ଯେନ୍ଟା କି ପିଠା ଖାଇବାର ମନ ଅଛେ, ଫଟକି ବୁତେଇ ଦେସୁଁ, ଫଟ କରି ଇଟା କରିଦେସୁଁ, କୁଟି ଦେସୁଁ। ଆଉ ଇଟା ତ ଫୁସପୁନି ଆସୁଛେ, ଫୁସପୁନିକେ ବି କୁଟମୁ। ଇଟା ପୂଜା ଅଛେ ତ ଆଜି ବି କୁଟୁଛୁଁ। ଆଉ ବେଶୀ ଗୋଡ଼ ନି ଦୁଖେ ନା ନାନୀ? ଆଜି ବ୍ରତ ଅଛେ। ଅଭ୍ୟାସ ଅଛେ। ଆଉ ଦେଲ୍ ମାନେ ବି ପ୍ରାୟ ଆମେ ଛରସୁଁ, 8 ଦିନେ ଘେ ଦେଲ୍ ଛରସୁଁ, ହେ କି ନି? ଦେଲ୍ ଛରଲେ ଭଲ୍ ଲାଗ୍ବା। ଆଉ ନି ବିନା ଛରି କରି ଯଦି ରନ୍ଧା ରୁନ୍ଧି କଲ ବେଲେ ଦେଲ୍ ଟେଷ୍ଟ ନି ଆସେ। ଆମର୍ ଗୋଡ଼ ନାଇଁ ଦୁଖାବାର୍ ବୁଆ। ଆମର୍ ନିଜର୍ ଢେଙ୍କି, ଆମେ କେନ୍କେ ବି ନି ଯିବାର୍। ତ ପୁରା don't worry, ଆମେ ବଢ଼ିଆ ସେ, ବଢ଼ିଆ ଭାବେ କୁଟସୁଁ। ତ ଠିକ୍ ଅଛେ, ଭିଡ଼ିଓକେ କଣ୍ଟିନ୍ୟୁ କରୁ। ତ ହେ ଗାଇସ୍, ଏବେ ସବୁ ଆମେ ଯେନ୍ ଚୁନାଟା କୁଟଲୁ ଆଉ କୁଟି କୁଟା ସାରଲୁ ପରେ ଏଟା ଆମେ ପଲେଇ ଆସିଛୁ ଆମର୍ ପୁର୍ନା ଘରକେ, ଯେନେ ମୁଇଁ ଆପଣମାନଙ୍କୁ ଫାଷ୍ଟ ଭିଡ଼ିଓରେ କହିଥିଲି କି ଆମେ ଯେନ୍ସି ବି ପୂଜା ପାଠ କଲେ ସାମାନ ମାନେ ଯେନ୍ ଭୋଗ ରାଗ ବନାବାର୍ ଥିସି, ଆମେ ନିଆଁ ଜାଲିକି ଏକା ଭୋଗ ବନାସୁଁ ଆଉ ଆମର୍ ପୁର୍ନା ଘରେ ଏକା ଭୋଗ ବନାସୁଁ। ତ ସେ ଜାଗାକେ ଆମେ ପହଞ୍ଚି ଆସିଛୁ। ଏଇଟା ସବୁ ଚୁନା ଚୁନି ଧରିକିରି ନିଆଁଟା ବି ଜାଲି ଦେଲୁ ନା। ତ ଏବେ ମଡ଼ା ବନାବାରଟା ଷ୍ଟାର୍ଟ କର୍ମା। ଆଉ ନାନୀ ବି ଅଛେ ପାଖେ, ବାକି ନାନୀ ମୁଇଁ ଦୁଇ ଜଣ ମିଶିକି ବନାମୁ। ଆଉ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ତ ଦେଖୁନ୍, ଯେନ୍ ସାମାନ ବି ଦରକାର ନା, ତ ସବୁ ଇନେ ଆମେ ରେଡ଼ି କରି ରଖିଦେଇଛୁଁ, ଯେନ୍ଟା କି ଗୁର୍ ଆଉ ସେ ଚୁନାଟା ଏଇଟା। ଆଉ ନାନୀ ପ୍ୟାନ୍ ବି ଗରମ କଲାନ। ଦେଖୁନ୍, ନାନୀ ପୁରା ରେଡ଼ିରେ ଅଛେ ବନାବାର୍ ଲାଗି। ପ୍ୟାନ୍ ଦେଲି, ତାପରେ ଏଇଟା ଏବେ ମୁଇଁ ଚିନି ଦଉଛେଁ। ତ ଦେଖୁନ୍, ଚିନିଟା ଦେଇଦେଲା। ଆଉ ଗୁର୍ କେତେବେଲେ ଦେମା ସେ? ଗୁର୍ ଏବେ ଦେମା। ଗୁର୍ଟା ମୁଇଁ ଦେଇଦେଲି। ଗୁର୍କେ ଟିକେ ଚୁପି ଦେଇଥିଲେ ହେଇଥିତା। ଏଥିରେ ହେବା ଯେ। ଭଲ୍ ଭାବେ ଏଟାକେ ମିକ୍ସ କରିଦେମା। ତାପରେ ଚୁନାକେ ଦେମା। ସେ ଚୁନା। ତ ଦେଖୁନ୍, ଯେନ୍ ଗୁର୍ ଆଉ ପ୍ୟାନ୍ଟା ଯେନ୍ ଆମେ ଇଟା କରିଥିଲୁ, ସେଟା ହେଇ ସାରିଲା ପରେ ଏବେ ଇନେ ଚୁନାକେ ଦେଇଦେମା। ଆଉ ମଡ଼ାଟା ଭଲ୍ ଭାବେ ଏବେ ବନାମା। ଏଟା ସବୁ ଏନ୍ତା ଧୀରେ ଧୀରେ କରି, ଧୀରେ ଧୀରେ କରି ମୁଇଁ ଦେଇତେ ଯାଉଛେଁ, ନାନୀ ପୁରା ଘାଣ୍ଟିତେ ଯାଉଛେ। ଏବେ ଆମର୍ ଜତନୀ ଘଟା ହେଇଗଲା। ସରଲା। ତ ଆମେ ଏବେ ଉହ୍ଲାମା। ଇଟା ମଡ଼ା ବନଉଛୁ ଆମେ। ତ ଦେଖୁନ୍, ଇଟା ଜତନୀ ଘଣ୍ଟାଟା ସରଲା। ଆଉ ଗୁଟେ ଜାଗାରେ ଆମେ କଢ଼େଇ ଗୁଟେ ରଖଲୁ ଆଉ ପ୍ୟାନ୍ଟା ଗରମ କରିଛୁ ଏ ମଡ଼ାକେ ସିଝାବାର୍ ଲାଗି। ତ ଏବେ ଆମେ ଚିନି ଦେମା। ଚିନି ଦେଲୁ, ତାପରେ ଗୁର୍। ଏଟା ଭଲ୍ ଭାବେ ବିଲି ଯିବା ତାର୍ ତାର୍। ତାପରେ ମଡ଼ାକେ ଆମେ ବନେଇକି ଯେନ୍ ରଖିଥିମା, ତାର୍ ଉପରେ ଛାଡ଼ମା। ତ ଦେଖୁନ୍, ଇନେ ମୁଇଁ ପୁର୍ ଭରବାର୍ ଲାଗି ରେଡ଼ି କରିଦେଲିନ ଯେନ୍ଟି ବି ଫଲ୍ ମୂଲ୍, ନଡ଼ିଆକେ ବି କୁରି ଦେଇଛେଁ, ଚିନି ଟିକେ ଦେଇକି ଯେତେ ବି ଫଲ୍ ମୂଲ୍ ଥିଲା ସବୁକେ ମିକ୍ସ କରି କରି ଏବେ ପୁର୍ଟା ଭରମା। ଆଉ ମଡ଼ାରେ ତ ଫେମସ୍ ପୁରା ପୁର୍, ପୁର୍ ଦେଲେ ତାର୍ ବାସ୍ନା ବହୁତ ବଢ଼ିଆ ଆଏସି ଆର୍ ମଡ଼ା ଖାଇବାର୍ ବି ଭଲ୍ ଲାଗ୍ସି। ତାପରେ ଦେଖୁନ୍, ଇନେ ଜତନୀଟା ରେଡ଼ି ହେଇଯାଇଥିଲାନ। ତ ଦୁଇ ବୁହେନ୍ ଜତନୀକେ ଭଲ୍ ଭାବେ ଚିଟକି ଚିଟକି ମଡ଼ାଟା ବନଉଛୁଁ। ସେନା ତ ପହେଲା ସିଝେଇ ଦେଇଛୁଁ, ଯେନ୍ଟାକି ଗୁର୍ ପାଏନ୍ରେ ଏଇଟା ଦେମା। ଆଉ ଭଲ୍ ଭାବେ ସିଝିଗଲେ ମଡ଼ାଟା ହେଇଗଲା। ବେଶୀ କିଛି ଭିଡ଼ ନାଇଁନ ଏଥିରେ, ପୁରା ସାଧା ଏ। ଆଉ ଗୁଟେ ପ୍ରକାରରେ ବି ମଡ଼ା ବନାସନ୍, ଯେନ୍ଟାକି ସିଝାସନ୍। ସେଟା ଗୁଟେ ଅଲଗା ପ୍ରକାରରେ ସିଝାସନ୍, ସେଟା ଫାପ୍ ଫାପରେ ସିଝାସନ୍। ଆଉ ଏଇଟା ଗୁଟେ ଅଲଗା ପ୍ରକାରରେ, ଯେନ୍ଟାକି ଗୁର୍ ପାଏନ୍ରେ ସିଝାସନ୍। ତ ଏନ୍ତା ଥିଲା ଆମର। ତ ଦେଖୁନ୍, ସବୁ ଭୋଗ ରାଗ ଦେଇ ସାରିଲା ପରେ ମା'ଙ୍କୁ, ଏବେ ବର୍ତ ବି ବାନ୍ଧବାର୍ ଷ୍ଟାର୍ଟ କର୍ମା। ତ ଇନେ ସବୁ ସାମାନ ଯେତେ ବି ଆମର ଭୋଗ ରାଗ ବନାବାର୍ ଥିଲା, ସବୁ ଦେଇଦେଲୁ, ଯେନ୍ଟାକି ଅରୁଆ ଭାତ, ଦାଏଲ୍, ଖିରି, ମଣ୍ଡା, ଆଉ ଯେତେ ବି ଫଲ୍ ମୂଲ୍ ସବୁ। ତ ହେ ଗାଇସ୍, ଏବେ ଆମର ବ୍ରତ ବାନ୍ଧବାର୍ ଷ୍ଟାର୍ଟ କରୁନ, ଯେନ୍ଟାକି ନାନୀ ବ୍ରତ ବାନ୍ଧୁଛେ, ଆମେ ତାର ପାଖେ ଖାଲି ଅଛେ, ଯେନ୍ଟାକି ଆମର ଗୀତ ବି ଗାଇବାର ଅଛେ। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ପ୍ରଥମ ଗଣ୍ଠିର ନାମ ଲକ୍ଷ୍ମୀ ନାରାୟଣୀ। ଦ୍ୱିତୀୟ ଗଣ୍ଠିର ନାମ ହେଲା କମଲିନୀ। ତୃତୀୟ ଗଣ୍ଠିର ନାମ ଯେ ଶ୍ରୀ ହରି ପ୍ରିୟା। ଚତୁର୍ଥ ଗଣ୍ଠିର ନାମ ଅଟେ ପଦ୍ମାଲୟା। ପଞ୍ଚମ ଗଣ୍ଠିର ନାମ ଅଟଇ କମଲା। ଷଷ୍ଠ ଗଣ୍ଠିର ନାମଟି ହୋଇଲା ଚଞ୍ଚଲା। ସପ୍ତମ ଗଣ୍ଠିର ନାମ ଅଟେ ବିଘ୍ନସେନୀ। ଅଷ୍ଟମ ଗଣ୍ଠିର ନାମ ସିନ୍ଦୁର ଦୁଲଣୀ। ନବମ ଗଣ୍ଠିର ନାମ ଦୁର୍ଗତି ନାଶିନୀ। ଦଶମ ଗଣ୍ଠିର ନାମ ବିଷ୍ଣୁ ପାଟରାଣୀ। ତାପରେ ଦେଖୁନ୍, ପୂଜା ପାଠ ସାରଲି, ଆଉ ଏଇଟା ରାନ୍ଧବାଟା ବି ଷ୍ଟାର୍ଟ କରିଦେଲିନ। ଭାତ ତ ବସେଇଛେଁ, ଦାଏଲ୍ ବି ହେଲାନ, ଆଉ ଏଇଟା ମୁଇଁ ରାନ୍ଧମି ସାରୁ ଆଉ ମାଖନ୍। ସାରୁକେ ପହେଲା ସିଝେଇ ଦେଇଥିଲି, ସିଝେଇ ସାରଲା ପରେ ତାହାକେ କାଟିଦେମି ଆଉ ମାଖନ୍କେ ବି କାଟମି, ଆଉ ସାରୁ ଆଉ ମାଖନ୍ ବେସାର ଦେଇକି ରାନ୍ଧମି। ପୂଜା ପାଠ ତ ହେନ୍ତା 8:30, 9 ବାଜିଗଲା ସରୁନ୍ ସରୁନ୍, ବଏଲେ ରାନ୍ଧବାର୍ ବାଢ଼ବାର୍ ବି ଟିକେ ଲେଟ୍ ହେଇଗଲାନ। ଏଇ ମାଖନ୍ଟା ନା ଏତେ ଟାନ୍ ମାଖନ୍ ଯେ କାଟି ନି ହଉଥେ ପୁରା ଚକୁରେ, ଭଲସେ ପୁରା କାଟି ନି ହଉଥେ, ଟାନ୍ ଲାଗୁଥିଲା, ତାର୍ ଛାଲିଟା ବହୁତ ମୋଟା ଥିଲା। ତ ଫେର୍ ଇନା ଦେଖୁନ୍, ଗୁଟେ କଢ଼େଇ ଗରମ୍ କଲି, ତେଲ୍ ଦେଇକରି ମସଲା ମାନେ ବେସାରଟାକେ ବି ଦେଇଦେମି। ଆଉ ହେନ୍ତା ସାଧା ଯେନ୍ତା ରାନ୍ଧସନ୍ ହେନ୍ତା ରାନ୍ଧି ଦେଉଛେ ମୁଇଁ। ବେସାରଟା ବି ଗ୍ରାଇଣ୍ଡିଙ୍ଗ କରି ରଖିଥିଲି, ଦେଇଦେଲି। ଆଉ ଟିକେ କଲର୍ ବାଲା ମିର୍ଚା ପାଉଡ଼ର ଆଉ ଟମାଟର ଦୁଇ ତିନିଟା ଦେଇକରି ରାନ୍ଧିଦେମି। ତ ହେ ଗାଇସ୍, ଏବେ ସବୁ ମୁଇଁ ରନ୍ଧା ବଢ଼ାଟା ସାରଲି, ସାରଲିନ ମାନେ ଭାତ ଆଉ ଦାଏଲଟା ହେଲାନ, ଆଉ ଏଟା ମୁଇଁ ବେସରଟା ଭାଜୁଛେଁ, ଯେନ୍ଟାକି ମୁଇଁ ସାରୁ ଆଉ ମାଖନଟା ରାନ୍ଧମି, ସାରୁ ମାଖନ ବେସାର ଦେଇକି ରାନ୍ଧମି। ଆଉ ଏଟା ଆମର୍ ଖେତ୍ରେ ଏଟା ହେଇଥିଲା ସାରୁଟା, ତ କୁଡ଼ି ଆନିଥିଲି, ବହୁତ ଜଣକୁ ବି ଦେଲୁ, ଆଉ ଦୁଇ ତିନି ଥର ବି ଖାଇଲୁନ, ଆଉ ଏତ୍କି ବାକି ଆଉ ଦେଇଥିଲା। ତ ଭାବଲି କାଣା ରାନ୍ଧମି, କାଣା ରାନ୍ଧମି, ମାଖନଟେ ବି ଥିଲା, ଫ୍ରେଶ୍ ବାଲା ମାଖନ, ପୁରା ବହୁତ ସୁନ୍ଦର ମାଖନ। ତ ଭାବଲି ଆଉ ଏଟା ସରି, ସାରୁ ଆଉ ମାଖନ ବେସାରଟା ବନାବି। ଆଉ ହେଟା ମୁଇଁ ରାନ୍ଧୁଛେ, ରାନ୍ଧବାର୍ ନି ସରେ ତ ଜଷ୍ଟ ଖାଲି ବେସାରଟା ବସେଇଛେ। ଆଉ ଦାଏଲଟା ହେଇଯାଇଛେ, ଯେନ୍ଟାକି ମୁଗ୍ ଦାଏଲଟା, ଦେଖୁଥିବେ, ଦାଏଲଟା ହେଇଯାଇଛେ। ଆଉ ଖାଲି ଜଷ୍ଟ ସାରୁ ରାନ୍ଧଲେ କାମ ସରବା। ଆଉ ଏ ସାଇଡ଼୍ ଭାତ ବି ବସେଇଛେ, ଇଣ୍ଡକ୍ସନ୍ରେ ଚାଉଲଟା ଲଗେଇଛେ, ଭାତକେ ଛାନିଦେମା, ତାପରେ ଏଟା ରାନ୍ଧିଦେମା ଆଉ କାମ ସରବା। ନାନୀକେ ଦେଖୁନ୍, ଯେନ୍ଟାକି ଲକ୍ଷ୍ମୀ ମା ସାଜିଛେ। ତ ଏନ୍ତା ଏକା ଆମେ ରାନ୍ଧୁଛୁଁ। ଟମାଟର ଟିକେ ଧୁଇ ଦେଲି, ଧୁଇ ରଖିଦେ ଟିକେ। ଆଉ ଝରକାଟା ବନ୍ଦ କରିଛେଁ, ଯେହେତୁ ତାର୍ ଫକ୍ସଟା ଆଏସି ବେଲେ ଫୋନ୍ରେ ଭଲ୍ ନି ଦିଶେ, ହେଥିର୍ଲାଗି ଝରକାଟାକେ ମୁଇଁ ସବୁବେଲେ ବନ୍ଦ କରି ରଖ୍ସି। ଲଗେଇ ଦେ ଟମାଟର। କେତେଟା ଦେମା? ଆଉ ଇଟା ଯେନ୍ ରାନ୍ଧୁଛେଁ ନିକେଁ ସାରୁ ଆଉ ମାଖନ୍ଟା, ଆମେ ନୂଆଖାଇକେ ଘାଏ ରାନ୍ଧସୁଁ, ଯେନ୍ଟାକି ବର୍ଷକ ଘାଏ ରାନ୍ଧସୁଁ ସାରୁ ତୁନ୍ଟା। ତ ଆଉ କାଣା, ଯେନ୍ତା ରାନ୍ଧସି ତ ହେନ୍ତା ଦେଖାଲି, ଯେନ୍ତା ବି ହିସାବରେ ସାରୁ ଆଉ ମାଖନ୍ଟା ମୁଇଁ ରାନ୍ଧଲି। ତ ହେଟା ମସଲାଟା ହେଇ ସାରିଲା ପରେ ସାରୁ ଆଉ ମାଖନ୍କେ ଯେନ୍ କାଟିକି ରଖିଛେଁ, ସେଟାକେ ଲଗେଇଦେମି। ଆଉ ସିଝି ସାରିଲା ପରେ ପାଏନ୍ ଟିକେ ଦେଇକି ତାକେ ଉତରେଇ ଦେମା ହେଇ ସାରିଲା ପରେ। ତ ଏନ୍ତା ଏକା ରାନ୍ଧିଛେଁ, ଏତ୍କି ଏକା ରାନ୍ଧିଛେଁ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓକେ ଏଣ୍ଡ କରୁଛେଁ ନ, ଦେଖା ହେମା ଆଉ ଗୁଟେ ନେକ୍ସଟ ଭ୍ଲଗ୍ରେ। ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଗୁଟେ ଲାଇକ୍ କରିବେ, ଚ୍ୟାନେଲ୍ରେ ଯଦି କେହି ବି ନୂଆ ଅଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିବେ। ତ ଠିକ୍ ଅଛେ, I Hope ସମସ୍ତଙ୍କୁ ମୋର୍ ଭ୍ଲଗ୍ଟା ଭଲ୍ ଲାଗିଥିବା। ରହିଲି, ଜୁହାର।